ହୋଲସେଲ ଦାମରେ ମିଲସି। ଏଟା ପୁରା ଯେନ୍ଟା ବି ଜେନୁଇନ ଫିକ୍ସ ରେଟ୍। ଫିକ୍ସ ରେଟ୍, ପୁରା ହୋଲସେଲ ଦାମ। ହୋଲସେଲ ଦାମ। ତ ଯାଉ, ଟିକେ ଧ୍ୟାନ। ପୁରା ଆମେ ସବୁ ଅରିଜିନାଲ ଆଉ ମିକ୍ସ ରେ ଧ୍ୟାନ ଦେଇକରି ପୁରା ଏକ ସେ ଏକ ସ୍ପେଶାଲ କ୍ୱାଲିଟି। ପୁରା ସ୍ପେଶାଲ କ୍ୱାଲିଟି ଅନା ହଉଛି। ପାଟ। ତ 7800 ଟଙ୍କାରେ। ଜିନା ପାଟ। ଜିନା ପାଟ। 7800 ଟଙ୍କା ଦେଖୁନ୍ ଜିନା ପାଟ। ଜିନା ପାଟ। ଆଚ୍ଛା, ମାନେ ପୁରା ରକେଟ ମେ ପହଞ୍ଚତେ ଯାଉଛନ୍ ଭାଇ, ଦେଖୁନ୍, ସଫ୍ଟ ଦିଶୁଛି। ଏଟା ତାର ଆଁଚଲ। ହେଲା? କେନ୍ତା ଦିଶୁଛି ଯେ? ଆର କ୍ୱାଲିଟି ଦିଶୁଛି, ଦେଖୁନ୍, କଲରଟା ବି ଏକ ନମ୍ବର କଲର ଅଛି। ଦିଶୁଛି ଟିକେ ଦେଖୁନ୍। ପୁରା ହେଭି ରୁ ହେଭି ଲାଗୁଛି ପୁରା। ଆଉ ୟୁନିକ୍ ଶାଢ଼ୀ, ଆମେ ବି ଫାର୍ଷ୍ଟ ଟାଇମ୍ ଦେଖୁଛେ, ଯେ ବି ପିନ୍ଧବେ, ପହଲା ଥର। 17,500 ଟଙ୍କା। ମାତ୍ର? ମାତ୍ର 17,500 ହିସାବ ଟଙ୍କାରେ। ସପ୍ତାହ କାମ ହେଇଛେ, 20,000 ଉପରେ କହିବେ କେବଳ। ଦେଖୁନ୍, 17,500 ଟଙ୍କାରେ ଆପଣମାନେ ଘିନି ପାରବେ। ଦେଖୁନ୍, ଏଟା 45 କୋଠି ଦିଶୁଛି ଏକା, ଦେଖୁନ୍, 17,000 ଟଙ୍କା। ଏଟା ଫେର୍ ହାଫ୍ ପିସ୍, ମାତ୍ର 17,000। ମାତ୍ର 17,000 ରେ ବ୍ଲାଉଜ ପିସ୍ ୱାର୍କ ବାଲା। ୱାର୍କ ବାଲା, ଫେର୍ ଡବଲ ଧଡ଼ିର ହାଫ୍ ଟିସୁ। ହେଲା। କେତେଟା ଜିନିଷ କହିବାର ପଡୁଛି, ଦେଖୁନ୍, ଗୁଟେ ଶାଢ଼ୀରେ, ବାବୁ। ଏ ଦେଖୁନ୍। ଏଟା ଫେର୍ ବ୍ଲାଉଜ ପିସ୍ ୱାର୍କ ହେ। ୱାର୍କ ବାଲା ଅନା ହେଲା। ଅନା ହେଇଛି, ଦେଖୁନ୍। ସେପାରେଟ ଖାଲି କଷ୍ଟମର ଡିମାଣ୍ଡ ଲାଗି ଏଟା ଅନା ହେଇଛି। ବ୍ଲାଉଜ ପିସ୍ ୱାର୍କ ଫେର୍ କରା। ୱାର୍କ ବାଲା। ଯେହେତୁ 2025 ଏ ଡିମାଣ୍ଡ ଏତ୍କି ଚଲୁଛି ଯେ ଏତାର ବ୍ଲାଉଜ ପିସ୍ ୱାର୍କ ବାଲା ବାହାର କର କହିଲେ ଯେ ଏଟା ସେପାରେଟ ଖାଲି ବାହାର କରା ହେଇଛି। ବୁନକର କେ କହିକି ବାହାର ବୁନକର କେ କହିକରି ବାହାର କରା ହେଇଛି। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓ କେ। ଆଉ ଗଲା କାଲି ଦେଖିଥିଲା ଗୁଲଶନ ମେହେର ଦାଦା ଘରରୁ ଦୁକାନରୁ ବହୁତ ବଢ଼ିଆ ବଢ଼ିଆ କଟନ ଶାଢ଼ୀ ଦେଖେଇଥିଲେ। ଆଉ କାଲି କହିଥିଲୁ ଆପଣମାନଙ୍କୁ ଫେରକା ପାଟ ଶାଢ଼ୀର ଭିଡିଓ ଆଜିକା ଫେର୍ ଦେଖାବାର୍ ଲାଗି ଫେରକା ପହଞ୍ଚି ଗଲିନ। ଆଉ ଆଜିକା ପାଟ ଶାଢ଼ୀ ମାନେ ପୁରା ନୂଆରୁ ନୂଆ କଲେକ୍ସନ ଆସିଯାଇଛେ, ବିହାଘରିଆ ସ୍ପେଶାଲ ଆଉ ବେଷ୍ଟ ଟୁ ବେଷ୍ଟ ପ୍ରାଇସ୍ ରେ ତାଙ୍କନୁ ମିଲି ଯାସି ପାଟ ମାନେ। ତ କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସ୍ ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓ କେ ବିନା କାଟେ କରି ଏଣ୍ଡ ତକ ଦେଖੋ, ବହୁତ କ୍ୱାଲିଟି ବାଲା ସମ୍ବଲପୁରୀ ପାଟ ଶାଢ଼ୀ ଦେଖମା, ଖାସ୍ ରେମଣ୍ଡା ଗାଁରୁ ଗୁଲଶନ ମେହେର ଦାଦା ଘର ଦୁକାନରୁ। କେତେ ସାରା ଷ୍ଟକ୍ ଅଛେ, ଏଟା ଦେଖୁନ୍, ଗଲା କାଲି ଦେଖିଥିଲା ସବୁ ଭିଡିଓ କଟନ ଶାଢ଼ୀର, ଆଜିକା ଦେଖୁନ୍ ପାଟ ଶାଢ଼ୀର ଦେଖୁନ୍ କେତେ ସାରା ଷ୍ଟକ୍ ଅଛେ। ତ ଯାଉଁ ଡାଇରେକ୍ଟ ଦାଦା ନ ପଚାରମା। ତ ଗୁଲଶନ ଦାଦା, ଫେରକା ସ୍ୱାଗତ। ଆଜ୍ଞା, ନମସ୍କାର। ଆପଣଙ୍କର ନାଁ, ଦୁକାନର ଆଡ୍ରେସ? ମୋର୍ ନାଁ ଗୁଲଶନ ମେହେର, ଦୁକାନର ନାଁ ହଉଛେ ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ଯେନ୍ଟା କି ଆଡ୍ରେସ? ଯେନ୍ଟା କି ଆଡ୍ରେସ ଆମର ହଉଛେ ରେମଣ୍ଡା ୟୁକୋ ବ୍ୟାଙ୍କ ଏରିଆରେ ଅଛେ। ଡିଷ୍ଟ୍ରିକ୍ଟ ବରଗଡ଼ରେ ଆସୁଛେ, ଆଉ ବ୍ଲକଟା ଭେଡ଼େନରେ ଆସୁଛେ। ଏଟା ହେଲା ଇନଫରମେସନ, ଯେନ୍ ମାନେ ବି ଆସୁଛନ୍ ଆମର ରେମଣ୍ଡା କେ, ତାଙ୍କୁ କଲ୍ କରିକି ଆସବେ ଯେ ଆପଣଙ୍କୁ ସୁବିଧା ଦେବେ, ଯାଇକି ନିଜେ ଦାଦା ରିସିଭ କରିକି ଆନବେ। ଆଉ ଯେନ୍ ଅନଲାଇନ ମଗାଲେ ବି ଶାଢ଼ୀ ପଠାସନ୍ କି ନାଇଁ? ହଁ, ଯେନ୍ ମାନେ ଅନଲାଇନ ମଗାଲେ ବି ପଠାସୁଁ ଆମେ। ହଁ। ଯେନ୍ ଥିଲେ ବି ଯେନ୍ ଥିଲେ ବି ମାନେ 3ରୁ 4 ଦିନ ଭିତରେ ସିଓର ଶାଢ଼ୀଟା ପହଞ୍ଚିଯିବା, ଆଡଭାନ୍ସ ପେମେଣ୍ଟ ଦେଲା ବାଦ ଶାଢ଼ୀଟା ପହଞ୍ଚିଯିବା। ପହଞ୍ଚିଯିବା। ଏଟା ତ ଘିନା ବିକା ପ୍ରୋସେସ ଚାଲେ। ତ ଆଜିକା କେନ୍ କେନ୍ ଭେରାଇଟି ଶାଢ଼ୀ? ଆଜିକା ସବୁ ନୂଆ ନୂଆ ଭେରାଇଟି ମାନେ ଆଇଛି। ନୂଆ ନୂଆ ଭେରାଇଟି ପାଟ ଶାଢ଼ୀ। ପାଟ ଶାଢ଼ୀ ମାନେ। ଏକ୍ସକ୍ଲୁସିଭ ପାଟ ଶାଢ଼ୀ। ପୁରା ପୁରା ହୋଲସେଲ ଦାମରେ ମିଲସି କି ମହଙ୍ଗା? ପୁରା ହୋଲସେଲ ଦାମରେ ମିଲସି। ଏଟା ପୁରା ଯେନ୍ଟା ବି ଜେନୁଇନ ଫିକ୍ସ ରେଟ୍। ଫିକ୍ସ ରେଟ୍, ପୁରା ହୋଲସେଲ ଦାମ। ହୋଲସେଲ ଦାମ। ତ ଯାଉଁ ବିନା ଡେରିରେ ଷ୍ଟାର୍ଟ କରମା ଆଉ ଦେଖମା ରେମଣ୍ଡା ଗାଁନୁ ବହୁତ ଶସ୍ତା ଦାମରେ ପାଟ ଶାଢ଼ୀ। କେନ୍ ଶାଢ଼ୀ ନୁ ଦେଖମା? ପାଟ ଆମେ ଆଜି ମିକ୍ସ ରୁ ଦେଖାମା ଯେ ପ୍ଲେନ୍ ଟା ଆମ ସାଙ୍ଗେ ଇହାଚିନି ସଫିସିଏଣ୍ଟ ନାଇଁ ନ, ମାଫ କରବେ ଟିକେ। ମାନେ ଆଉଟ ଅଫ ଷ୍ଟକ୍ ହେଇଯାଇଛି। ଆଉଟ ଅଫ ଷ୍ଟକ୍ ହେଇଯାଇଛି। ତ ଯେନ୍ଟା ବି ଅଛେ ଆମର ତ ପୁରୁଣା ଭିଡିଓରେ ଆମେ ଦେଖେଇ ଦେଖା ଦଉଛୁ। ଇହାଚିନି ପ୍ଲେନ୍ ଟା ଟିକେ ଆମେ ଧ୍ୟାନ ନାଇଁ ଦେବା। ପ୍ଲେନ୍ ଟା ଟିକେ ଧ୍ୟାନ। ପୁରା ଆମେ ସବୁ ଅରିଜିନାଲ ଆଉ ମିକ୍ସ ରେ ଧ୍ୟାନ ଦେଇକରି ପୁରା ଏକ ସେ ଏକ ସ୍ପେଶାଲ କ୍ୱାଲିଟି। ପୁରା ସ୍ପେଶାଲ କ୍ୱାଲିଟି ଅନା ହଉଛି। ପାଟ ଶାଢ଼ୀ। ପାଟ ଶାଢ଼ୀ। ଦେଖୁନ୍ ସାର୍, ପସନ୍ଦ ଲାଗବା, ଘିନବାର ମନ ହିଁ ଲାଗବା। ହଁ। ତ ଯାଉଁ ଷ୍ଟାର୍ଟ କରମା ବିନା ଡେରି କରି। ତ ଆମେ ଦେଖମା, ଏ ଦେଖୁନ୍। ମିକ୍ସ ରେ ଦେଖୁନ୍। ମିକ୍ସ ଦେଖୁନ୍। ମିକ୍ସ ରେ ଏଟା, ଏ ଦେଖୁନ୍। ଆମେ ଟିକେ ଟିକେ ଖୁଲି କରି ଦେଖାମା। ବହୁତ ବଢ଼ିଆ ଲାଗୁଛି ଦେଖୁନ୍। ଦେଖୁନ୍। ଏ ଦେଖୁନ୍। ଆମେ ଟିକେ ଟିକେ ଖୁଲି କରି ଦେଖାମା। ଟେରାକୋଟା ଡିଜାଇନ ଅଛି ଦେଖୁନ୍, କଫି କଲର ର ଧଡ଼ି ଆଁଚଲ, ହେଲା ଆଁଚଲ। ଆଉ ତାର ବଡି ଦେଖୁନ୍, ବହୁତ ବଢ଼ିଆ ଦିଶୁଛେ। 8500 ଟଙ୍କା। 8500 ଟଙ୍କାରେ ଦେଖୁନ୍, ବହୁତ ବଢ଼ିଆ ଦିଶୁଛେ। ପୁରା ସାଇନିଂ ଆଉଛେ ବଢ଼ିଆ। ଏ ଦେଖୁନ୍। ତାରପରେ ଦେଖମା। ଏ ଦେଖୁନ୍, ଏଟା ହେଲା 8500। ଆଁଚଲ। ଆଉ ବଡି ଦେଖୁନ୍। 8500 ଟଙ୍କା। 8500। ଏଇଟା ନବକୁଠି ଦେଖୁନ୍। ଆମେ ତ ଦେଖେଇଦେଲୁ, ହେତାର ଲାଗି ନା ଦେଖାବାର, ଯେନ୍ଟା ପୁରା ନୂଆ ନୂଆଟା ଆଇଛେ, ସେଟା ହିଁ ଦେଖାମା। ଆଜକା ପୁରା ନ୍ୟୁ କଲେକ୍ସନ। ପୁରା ନୂଆ କଲେକ୍ସନ ଆମେ ଦେଖାମା। ଆଜ ପାଟ ଶାଢ଼ୀର ପୁରା ନୂଆ ଭିଡିଓ, ଯେନ୍ ଯେନ୍ଟା ମାନେ ଏ ଦେଖୁନ୍, ନବକୁଠିର ଆଉ ଗୁଟେ କଲର। ଆଇ ଯେଟା ଦେଖୁନ୍। ପୁରା ନୂଆ ନୂଆଟା ଆମେ ଦେଖାମା। ଏ ଦେଖୁନ୍। ଆମେ ଦେଖୁଛେ ରେମଣ୍ଡା ଗାଁରୁ ଗୁଲଶନ ମେହେର ଦାଦା ଘରନୁ ସମ୍ବଲପୁରୀ ପାଟ ଶାଢ଼ୀ ମାନେ, ଆଉ ଗଲା କାଲି ଭିଡିଓ ଦେଖିଥିବେ, ସବୁ କଟନ ଶାଢ଼ୀ ଦେଖାଇଥିଲା, ଆଜିକା ପାଟ ଶାଢ଼ୀ। ଜିନାର ଟି ବ୍ଲୁ କଲର। ଟି ବ୍ଲୁ କଲର। ଦେଖୁନ୍। ମିକ୍ସ ରେ ଅଛି ନା? ମିକ୍ସ ରେ ଏଟା। ବହୁତ ବଢ଼ିଆ ଦିଶୁଛେ ଦେଖୁନ୍। ଦେଖୁନ୍। ଏଟା ମିକ୍ସ ରେ। ଏଟା ଆଁଚଲ। ଆଉ ଲେକିନ ପୁରା ଅରିଜିନାଲ ବାଗି ଚମକଟେ ଅଛି। ହଁ, ଅରିଜିନାଲ ବାଗି ପୁରା ଚମକ ଆସବା ନା। ଲେକିନ ଜାନି ନା ଆପଣ ଧରିଆନୁ, ହଁ। ଲେକିନ ମିକ୍ସ ପାଟ, ଏଟାର ଦାମ? ମିକ୍ସ ପାଟ ଆସବା। ଏଟା ଆସବା 7800 ଟଙ୍କା। ମାତ୍ର? ମାତ୍ର 7800 ଟଙ୍କାରେ। ଜିନା ପାଟ। ଜିନା ପାଟ। 7800 ଟଙ୍କାରେ ଦେଖୁନ୍ ଜିନା ପାଟ। ଜିନା ପାଟ। ହେଲା? ତାରପରେ ଦେଖମା। ଏ ଦେଖୁନ୍। 7500 ରେ ପେରେ ପେରେ ଡିଜାଇନ ଏନ୍ତା ଆସେ, ଦେଖୁନ୍। ପେରେ ପେରେ ଡିଜାଇନ ଦେଖୁନ୍, 7500 ରେ। ତାପରେ ଏ ଦେଖୁନ୍। ଏଇ ଡିଜାଇନ ତ ଆମେ, ଏ ଦେଖୁନ୍, ଆଉ ଗୁଟେ। ଏଟା ନବକୁଠି ଆଉ ଯୁଡ଼େ କଲର ଭିଲ୍ ଅଛେ। ହେଲା? ତାପରେ ଆଉ ବି ଆମେ ଦେଖାମା, ଏ ଦେଖ। ଆମେ ଦେଖୁଛା ରେମଣ୍ଡା ଗାଁରୁ ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ, ତାଙ୍କର ଦୁକାନର ନାଁ। 7000 ଟଙ୍କା। ଦେଖଉଛନ୍ ହେଲେ ଗୁଲସନ ଦାସ। 7000 ଟଙ୍କା। ଏଇଟା ଗଲା ହପ୍ତା ଆମେ ଦେଖେଇଥିଲୁ, ଇ ହପ୍ତା ଦେଖୁନ୍, ତାର କାଁ କାଁ କଲର ମାନେ ହେଇଛେ। 7000 ଟଙ୍କା, ଏଟା ସେଲିବ୍ରିଟି ଚଏସ୍ ପାଟ ମାନେ। ଏ ଦେଖୁନ୍, କେନ୍ତା କେନ୍ତା କଲର ମାନେ। ପୁରା ଏକ ସେ ଏକ କଲର ମାନେ ଅଛି। ଏ ଦେଖୁନ୍, ଏଇଟା ଟିକେ ସେ ଅଲଗା କଲର ହେ, ଏଇଟା ହଳଦିଆ କଲର ହେ, ଦେଖୁନ୍। ଏ ଦେଖୁନ୍। ଏ ହଳଦିଆ କଲରଟା ତ ପୁରା ସୁନା ବାଇ ଚମକୁଛେ। ପୁରା ଗୋଲ୍ଡ, ଗୋଲ୍ଡ। ପୁରା ଗୋଲ୍ଡ। 24 କ୍ୟାରେଟ। ଏ ଦେଖୁନ୍, ଗୋଟେ କଲର। ବଢ଼ିଆ ଲାଗୁଛେ ଏ କଲର। ହେଲା। ଏଇଟା ସବୁ ପୁରା ନୂଆଟା ହେଇଛେ। ଏ ଦେଖୁନ୍ ଗୋଟେ କଲର। ହେଲା। ହଳଦିଆଟା ଗୋଟେ କଲର। ହଳଦିଆଟା ଗୋଟେ କଲର। ଏ ଦେଖୁନ୍, ହଳଦିଆଟା ଗୋଟେ କଲର। ଚାରଟା କଲର। ଚାରଟା କଲର ଅଛି। 7000 ଲେଖା। 7000 ଲେଖା। ଦେଖୁନ୍, ଯେନ୍ଟା ନେବେ ସ୍କ୍ରିନଶଟ କରି ଟିକ୍ ମାରିକି ପଠାବେ ଯେ ଦାଦାକେ ଜାନବାରେ ସୁବିଧା ହେବା। ବହୁତ ବଢ଼ିଆ ଲାଗୁଛେ। ହଳଦିଆଟା ଦୁଇ ପିସ୍ ଆଇଛେ। ଦୁଇ ପିସ୍ ଅଛେ, ମିକ୍ସ ପାଟ ହେ, ଲେକିନ୍ ପିଓର କେ ବି ହରେଇ ଦେବା। ମାତ୍ର 7000 ଟଙ୍କାରେ ଦେଖୁନ୍, ପାଟ ଶାଢ଼ୀର। 7000 ଟଙ୍କା। ଧଡ଼ି ବି ଦେଖୁନ୍ କେତେ ବଢ଼ିଆ ଅଛେ, ଡିଜାଇନ ଖୋଜିବେ ବେଲେ ବି କାହିଁ ନା ପାନ୍। ଏ ଦେଖୁନ୍। ସାଙ୍ଗେ ସାଙ୍ଗେ ବୁକିଂ କରିବେ ବେଲେ ଷ୍ଟକ୍ ପାଇଯିବେ, ନା ତ ନା ପାନ୍। ମିକ୍ସ ରେ ତିନ୍ ଧଡ଼ି ବାଲା। ଛଅ ଧଡ଼ି ବାଲା। ଛଅ ଧଡ଼ି, ତିନ୍ ଧଡ଼ି କହୁଛେ। ତଲେ ତିନ୍, ଉପରେ ତିନ୍ ବୋଲଛନ୍। ତଲେ ତିନ୍, ଉପରେ ତିନ୍। ଏଇଟା ହେଲା ଆଞ୍ଚଲ। ଦେଖୁନ୍, 9000 ଟଙ୍କା। ମାତ୍ର? ମାତ୍ର 9000 ଟଙ୍କା। ଛଅ ଧଡ଼ି ବାଲା ଶାଢ଼ୀ 9000 ଟଙ୍କାରେ। ଦେଖୁନ୍। ମିକ୍ସ ପାଟର ଏଇଟା ଅଛି। ଏ ଦେଖୁନ୍। ପାଟ ଶାଢ଼ୀର ସିଜନ ଆସିଗଲାନ, ଜଲଦି ଜଲଦି ଆସୁନ୍। ବିହା ପର୍ବପନ୍ ଆଗକେ ତ ଜାନୁଛନ୍। ଏ ସବୁ ପୁରା ନୂଆ ନୂଆ କଲେକ୍ସନ। ଆପଣମାନେ ଘିନି ଘିନି ରଖିଥଉନ୍, କେତେ ବଢ଼ିଆ ବଢ଼ିଆ ଡିଜାଇନ ମିଲୁଛେ, ବହୁତ ଶସ୍ତା ଦାମରେ। ଏ ଦେଖୁନ୍। ରେମଣ୍ଡା ଗାଁର ଆସିକରି ଆପଣମାନେ ଘିନୁନ୍। ଏ ଦେଖୁନ୍, 8500 ଟଙ୍କା। 8500 ପୁରା ହୋଲସେଲ ଦାମରେ ମିଲି କଫି କଲର, କଫି କଲର ଫେର୍ ଯୁଡ଼େ ଆଇଛେ, ଦେଖୁନ୍। ଯୁଡ଼େ ଆଇଛେ। କଫି କଲର ଆମେ ଦେଖେଇଦେମା। ଦେଖିଦେମା ଗୁଟେ, ବଢ଼ିଆ ଲାଗୁଛେ ପୁରା, ସୁନା ବାଇ ଦିଶୁଛେ ଏଟା ବି। ଦେଖୁନ୍। ଏକ ନମ୍ବର ଲାଗୁଛେ, ଟେରାକୋଟା ଡିଜାଇନ ଅଛେ। ଏଇଟା ହେଲା ଦେଖୁନ୍ ଆଞ୍ଚଲ। ଫୁଲ ବଡି ଦେଖୁନ୍, 8500 ଟଙ୍କା। 8500 ଟଙ୍କାରେ ଦେଖୁନ୍। ଦେଖୁନ୍। ଜବରଦସ୍ତ ଲାଗୁଛେ ଶାଢ଼ୀଟା, ବହୁତ ବଢ଼ିଆ ଲାଗୁଛେ। ପୁରା ସବୁ ନୂଆ ନୂଆ କଲେକ୍ସନ ମାନେ ଆଇଛେ। ସବୁ ନୂଆ ନୂଆ କଲେକ୍ସନ ଆସି ଯାଇଛେ। ଏ ଦେଖୁନ୍। ତାରପରେ ଦେଖମା। ଏଇଟା ଦେଖୁନ୍ ଆଞ୍ଚଲ। ଫୁଲ ବଡି ଦେଖୁନ୍। ଆଜ୍ ତ ମିକ୍ସ ପାଟ ଦାଦା ପୁରା କଥା କହି ଦଉଛି, ଯେନ୍ କ୍ୱାଲିଟିର ଶାଢ଼ୀ ମାନେ ଆଇଛେ ଯେ। ପୁରା ପୁରି, ପୁରା ନୂଆରୁ ନୂଆ ଡିଜାଇନ ମାନେ ସବୁ। 2025 ହେଲା ପୁରା କଲେକ୍ସନ ବଦଲିଲା। ମାତ୍ର 8000 ଟଙ୍କାରେ। ମାତ୍ର 8000 ଟଙ୍କା। ଏକ ନମ୍ବର ଯେ ଦେଖୁନ୍, ଟେରାକୋଟାର କେନ୍ତା କାମ ଯେ, ପୁରା ନୂଆ ନୂଆ ରିଫ୍ରେଶ କଲେକ୍ସନ। ଆଉ ଯେନ୍ ଯେନ୍ଟା ନୂଆ ନୂଆ କଲେକ୍ସନ ଆସିଛେ ଆଜିର ଭିଡିଓରେ, ସେଟା ଖାଲି ଦେଖା ହଉଛେ। ଆପଣମାନେ ଆସୁନ୍, ଜଲଦି ଜଲଦି ଘିନିକି ନଉନ୍। ଅନଲାଇନ ଅଫଲାଇନ ଦୁଇଟି ସୁବିଧା ଦେସନ୍। ଅନଲାଇନ ପଠାବେ ଯେନ୍ ଥିଲେ। ଏଇଟା ଦେଖୁନ୍ ଅରେଞ୍ଜ। 8500 ଟଙ୍କାରେ। 8500 ଟଙ୍କାରେ। ଦେଖୁନ୍। ଏଇଟା ହେଲା ଦେଖୁନ୍ ଆଞ୍ଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ଆମର ସବୁ ତ ନୂଆ ନୂଆ ଡିଜାଇନ ମାନେ, ଯେନ୍ଟା ପୁରା ଲେଟେଷ୍ଟ ଡିଜାଇନ ହେଇଛେ, ଆମେ ସେଟା ଦେଖୁ। ସେଟା ଖାଲି ଦେଖା ହଉଛି କଲେକ୍ସନ। ନା ତ ସବୁ ନୂଆ ନୂଆ ଡିଜାଇନ। କେତନି କେତେ ସବୁ କଲେକ୍ସନ। କେତେ କେତେ ଅଛେ ଯେ ପୁରା। ସବୁ ପୁରା ଏନ୍ତା ନୂଆ ନୂଆ ଡିଜାଇନ ମାନେ ଆସି। ଏଇଟା ତ ଦେଖଲା ମିକ୍ସ ରେ, ତାରପରେ ଦେଖମା। ତାପରେ ଆମେ ଦେଖମା, ଏ ଦେଖୁନ୍। କଟନ ଟିସୁ ଯୁଡ଼ି ଆମେ ଦେଖେଇ ଦଉଛୁ। ଦେଖେଇ ଦମା, ଦେଖୁନ୍। ଦେଖୁନ୍। ଏଟା ବ୍ଲାଉଜ ପିସ୍ ୱାର୍କ ବାଲା ଆସବା। ଆଉ ଏଟା ତାକର ନିଜର ବୁନା ଏଟା। ଏଟା ନିଜର ବୁନା, ଦେଖୁନ୍। ଏ ଦେଖୁନ୍। କଟନ ଟିସୁ। ଦେଖୁନ୍। ଏଟା 4800 ଟଙ୍କା। 4800 ଟଙ୍କା। ଏ ଦେଖୁନ୍, ଏ ତାର ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ଦେଖୁନ୍, ବ୍ଲାଉଜ ପିସ୍ ବି ୱାର୍କ ଅଛେ? ୱାର୍କ ଅଛେ। 4800 ଟଙ୍କା। 4800 ଟଙ୍କାରେ। ଦେଖୁନ୍, କେତେ ବଢ଼ିଆ ଆମର ତାକର ନିଜର ଫେର୍ ବୁନା। ଏଟା କଟନ ଟିସୁ। କଟନ ଟିସୁ ଏଟା। ଏ ଦେଖୁନ୍, ଆଉ ଗୁଟେ କଲର। ରାମା ଗ୍ରୀନ କଲରରେ ଅଛେ। ସେଟା ଅରେଞ୍ଜ କଲରରେ ଆସବା, ଏଟା ରାମା ଗ୍ରୀନ କଲରରେ ଆସବା। ଏଟା ସେମ୍ ଏନା ସବୁ? ସେମ୍ ରେଟ୍ ରେ ଭିଲେ। ସେମ୍ ରେଟ୍ ରେ, ଖାଲି କଲର ଡିଫରେଣ୍ଟ, ଯାହାକେ ଯେନ୍ କଲର ପସନ୍ଦ ଲାଗବା ସେଟା ବୁକିଂ କରୁନ୍। ଏଟା ବି ଦେଖୁନ୍। ୱାର୍କ ଆସବା। ୱାର୍କ ଆସବା ଏନ୍ତା। 4800 ଟଙ୍କାରେ। ଏ ଦେଖୁନ୍। ବହୁତ ବଢ଼ିଆ ଦିଶୁଛେ। ହେଲା। ତାପରେ ଆମେ ଦେଖମା, ଅରିଜିନାଲ ଦେଖମା। ଅରିଜିନାଲ ଦେଖମା। ହଁ, ଅରିଜିନାଲ ଦେଖମା। ପିଓର ପାଟ ଯେନ୍ଟା। ପିଓର ପାଟ ଯେନ୍ଟା, ସେଟା ଦେଖମା। ଏ ଦେଖୁନ୍। ସବୁ ନୂଆ ନୂଆ ଫ୍ରେଶ କଲେକ୍ସନ ଆସି ଯାଇଛେ। ପୁରା ପୁରି ଫ୍ରେଶ କଲେକ୍ସନ ମାନେ ଦେଖୁନ୍। ଏ ଦେଖୁନ୍। ଜୋରଦାର ଲାଗୁଛେ ଦେଖୁନ୍। ଏ ଦେଖୁନ୍। 13,500। ଆଞ୍ଚଲ ଆଉ ବଡିରେ ଦେଖୁନ୍। ଦେଖୁନ୍। 13,500 ଟଙ୍କା। 13,500। ଧଡ଼ି କମ କାମ ହେଇଛେ ଏଟା। ଆଉ ନୂଆ ଡିଜାଇନ ପୁରା। ପୁରା ଏ ସବୁ ନୂଆ ନୂଆ ଡିଜାଇନ ମାନେ। ଏଇଟା ତ ଦେଖୁନ୍ ପୁରା ଚମକୁଛେ କଲର, ପିଓର ପାଟ ଜଣା ପଡ଼ି ଯାଉଛେ। ଦେଖୁନ୍। ତାର ବ୍ରାଇଟନେସ୍ ଆଉ ତାର କଲରଟା ଏଟା ହେଲା ତାର ଆଞ୍ଚଲ। ହେଲା। ଏ ଦେଖୁନ୍। ଆଉ ବଡିରେ ଦେଖୁନ୍, ଏକ ନମ୍ବର ଲାଗୁଛେ। 13,500। ଏଇଟା ବି 13,500 ଟଙ୍କାରେ ଘିନବେ। ଏ ଦେଖୁନ୍। ତାରପରେ ଦେଖମା, ଏଇଟା ବି ଡବଲ ଧଡ଼ି ଟାଇପର ଦିଶୁଛେ। ଏଇଟା ହେଲା ଦେଖୁନ୍ ଆଞ୍ଚଲ। 14,000। ଆଉ ବଡି ଦେଖୁନ୍, 14,000 ଟଙ୍କାରେ। ଦେଖୁନ୍। ବଢ଼ିଆ ଲାଗୁଛେ କଲେକ୍ସନଟା। ଏ ଦେଖୁନ୍। ତାରପରେ ଦେଖମା। ମାମୁଁ କାହାକେ ନି ସବ୍ ସକଲ। ତାରପରେ ଦେଖମା। ଏ ଦେଖୁନ୍। ଡବଲ ବର୍ଡରରେ। ଡବଲ ବର୍ଡରରେ। ମାଛ ଧଡ଼ିରେ ଅଛେ। ମାଛ ଧଡ଼ିରେ ବି ଆସବା। ଏଇଟା ହେଲା ଦେଖୁନ୍ ଆଞ୍ଚଲ। ଏ ଦେଖୁନ୍ ବ୍ଲାଉଜ ପିସ୍। ଫିର୍ ବ୍ଲାଉଜ ପିସ୍ ୱାର୍କ ଅଛେ। ସପ୍ଟା ବ୍ଲାଉଜ ପିସ୍ ଅଛେ ଦେଖୁନ୍। ସପ୍ଟା ଅଛେ, ଫିର୍ ବ୍ଲାଉଜ ପିସ୍ ୱାର୍କ ରେ ସପ୍ଟା ଡିଜାଇନ ଅଛେ। 16,500 ଟଙ୍କା। 16,500 ଟଙ୍କାରେ ଦେଖୁନ୍। ଏଇଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ। ହେଲା। 16,500 ଟଙ୍କା। ଦେଖୁନ୍, ଡବଲ ଧଡ଼ିର ମାଛ ଧଡ଼ି। ଏ ଦେଖୁନ୍, ଆଉ ଗୁଟେ। ପୁରା ନୂଆ ନୂଆ ଡିଜାଇନ ଦେଖୁନ୍, ପୁରା ଫ୍ରେଶ କଲେକ୍ସନ। ପୁରା ଫ୍ରେଶ କଲେକ୍ସନ ମାନେ, ଏ ଦେଖୁନ୍, ଆଉ ଗୁଟେ ଦେଖୁନ୍। ଏଇଟା ଦେଖୁନ୍। ଏ ଦେଖୁନ୍। ଏଇଟା ହେଲା ଆଁଚଲ। ଏ ଦେଖୁନ୍, ଏଟାର ବି ସପ୍ଟା ଆସବା। ପୁରା ଖାସିୟତ ଶାଢ଼ୀ ମାନେ ଦେଖାଲେ ପୁରା ଯେକୌଣସି ଶାଢ଼ୀ ପସନ୍ଦ ଲାଗବା ଦେଖୁନ୍। ଏଟା ବି ସେମ୍ ରେଟ୍ ର। ସେମ୍ ରେଟ୍ ର। ଦେଖୁନ୍। ଏଟା 16,500। 16,500 ଟଙ୍କା। ହେଲା। ତାପରେ ଏ ଦେଖୁନ୍। କଲେକ୍ସନ ମାନେ ଦେଖୁନ୍, କେନ୍ତା କେନ୍ତା କଲେକ୍ସନ ଅଛେ। ଏ ଦେଖୁନ୍। ଏ ଦେଖୁନ୍। 16,000। ଏଟା ଆଁଚଲ। ଟି ବ୍ଲୁ କଲର ରେ ରାନୀ କଲର ଧଡ଼ି ମୁହଁ ଆସବା। ବହୁତ ବଢ଼ିଆ ଅଛେ। ଆର୍ କେତେ ଫିନିସିଂ କାମ ଅଛେ। କେତେ ଫିନିସିଂ କାମ ଅଛେ ଦେଖୁନ୍। 16,000 ଟଙ୍କା ଏଟା। 16,000 ଟଙ୍କା ପଡ଼ବା। ଦେଖୁନ୍। ତାପରେ ଦେଖମା ଜିନା ପାଟ। ଜିନା ପାଟ, ଯେନ୍ଟା କି ସେଲିବ୍ରିଟି ପାଟ, ବହୁତ ଫେମସ। ଆର୍ ଯେତ୍କି ଷ୍ଟକ୍ ଆସଲେ ବି ଗୁଲସନ ଦାଦା ନୁ ପୁରେ ନାଇଁ। କେତେଟା କଲର ଏଇଛେ ଦେଖି ଦଉନ୍ ପହଲା। ଆମେ ପହଲା କଲର କେ ଦେଖୁନ୍। କଲର କେତେଟା ଦେଖମା ଦେଖୁନ୍। ଜିନା ପାଟ ଯେନ୍ଟା କି ସେଲିବ୍ରିଟି ପିନ୍ଧିଛନ୍ ଦେଖୁନ୍ ଏଟା। ଆଉ ଏତ୍କି ଶାଢ଼ୀ ଏତ୍କି ଫେମସ। ଇହାଦେ ଆମର୍ ନୁ ତିନିଟା ଷ୍ଟକ୍ ଅଛେ। ତିନିଟା କଲର ଷ୍ଟକ୍ ଅଛେ। ଦେଖୁନ୍। ଏଟା ସେଲିବ୍ରିଟି ପାଟ, ଜିନା ପାଟ। ଜିନା ପାଟ। ଆପଣମାନେ ଘିନି ପାରବେ ରେମଣ୍ଡା ଗାଁର ଗୁଲସନ ମେହେର ଦାଦା ଘରନୁ ଦେଖୁନ୍, ବହୁତ ଶସ୍ତା ଦାମରେ। ଏଟା ହେଲା ଦେଖୁନ୍ ଆଁଚଲ। ହେଲା, ଫୁଲ ବଡି ଦେଖୁନ୍। ଦେଖୁନ୍ କେତେ ବଢ଼ିଆ ଅଛେ। ଜିନା ପାଟ ଯେନ୍ଟା ସେଲିବ୍ରିଟି ପାଟ ଦେଖୁନ୍, ସେଲିବ୍ରିଟି ଚଏସ୍। 13,500। 13,500 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଅଛେ। ଆଉ ଗୁଟେ କଲର। ଦେଖୁନ୍। ଏ ରାମା ଗ୍ରୀନ କଲର, ଏଟା ହେଲା ଆଁଚଲ। ଆଉ ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ଏ ଦେଖୁନ୍। ଏକ ନମ୍ବର ଅଛେ। 13,500। ଏଟା ବି 13,500 ନାଇଁ? ହଁ। ଏଟା ରାମା ଗ୍ରୀନ, ଏଟା ସ୍କାଏ ବ୍ଲୁ। ଏ ଦେଖୁନ୍। ଏ ଦେଖୁନ୍। ଏଟା ହେଲା ଦେଖୁନ୍ ଆଁଚଲ। ଏ ଦେଖୁନ୍, ଫୁଲ ବଡି। ଫୁଲ ବଡି ଦେଖୁନ୍। 13,500। 13,500 ଲେଖା ଏଟା ଦେଖୁନ୍, ଜିନା ପାଟ। ଏ ଦେଖୁନ୍, ଲାଇଟ୍ କଲର, ଲାଇଟ୍ କଲର କହେସନ୍। ଦେଖୁନ୍। ଅଫିସିଆଲ ପ୍ୟାଟର୍ନ ର। ପୁରା ଅଫିସ ପିନ୍ଧି କରି ଯିବେ। କେନ୍ତା ଦିଶୁଛେ ଦେଖୁନ୍। ଏତାର ଆମେ ମିକ୍ସ ରେ ଦେଖାଇ। ମିକ୍ସ ରେ ଦେଖେଇ ଦେଲା ଦେଖୁନ୍। ଦେଖୁନ୍। ଏଟା ପିଓର ରେ ଅଛେ। ପିଓର ରେ ଅଛେ। ଏ ଦେଖୁନ୍। ଏଟା ହେଲା ଦେଖୁନ୍ ଆଁଚଲ। ଆଁଚଲ ଦେଖୁନ୍। ଏକ ନମ୍ବର ଲାଗୁଛେ ଆଁଚଲ। ଆର୍ ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ଏ ଦେଖୁନ୍, ଫୁଲ ବଡି ଭିଲ୍ ଦେଖି ଦଉନ୍। ବହୁତ ବଢ଼ିଆ ଦିଶୁଛେ। 13,000 ଟଙ୍କା ପଡ଼ବା। 13,000 ଟଙ୍କା ଦେଖୁନ୍, କେତେ ବଢ଼ିଆ ଶାଢ଼ୀ, କେତେ ବଢ଼ିଆ କମ୍ବିନେସନ, କଲର କମ୍ବିନେସନ ଅଛେ। ହେଲା, ଆଉ ମୁନ୍ନୁ ତ, ଆମର ଏଟା କାଣା କି ବିଚିତ୍ରାପୁରୀ, ଅଶ୍ବିନୀ ୟେଲୋଟା, ହ୍ୱାଇଟଟା, ସବୁ ବାହାରବା, ହେଲା। 45 କୁଠି। 45 କୁଠି ବିଲ୍ ଅଛେ, ଭିତରେ ଅଛେ। ଏଟା ଗୁଟେ ମାଛ ସପ୍ଟାର ଗୁଟେ ବଢ଼ିଆଟା ଦେଇଛେ ଉପରେ ଗୁଟେ, କାଁ ଶାଢ଼ୀ ଏଟା? ପୁରା ଲେଟେଷ୍ଟଟା ଏଟା ଦେଖାଯିବା। କିନ୍ତୁ ସବୁନୁ ମାନେ ଲାଷ୍ଟ ନୁ ଦେଖାମୁ ବୋଲି ମୁଇଁ ଆଶାଟେ ରଖିଥିଲି। ଆପଣ ତ ସବୁ କହିଦେଲି, ଏଇଟା ମୁଇଁ ମାନେ ଅପସନ ରଖିଥିଲି। ଭିଡିଓରେ ମଝିନୁ ଦେଖ। ଭିଡିଓରେ ମଝିରେ ଦେଖେଇ ଦଉଁ ଏଟା। ଆପଣ ଯେହେତୁ ଦେଖିଦେଲେ ନ, ଦେଖିଦଉଁ। ତାର କ୍ୱାଲିଟି ଦେଖୁନ୍, ମାଛ ମାନେ ପୁରା ରକେଟ ଭାଇ ପହଁରତେ ଯାଉଛନ୍ ଭାଇ, ଦିଶବେ ଦେଖୁନ୍, ଯେନ୍ ସପ୍ଟା କାମ ଦିଶୁଛେ ଯେ। ଏଟା ତାର ଆଁଚଲ। ହେଲା। କେନ୍ତା ଦିଶୁଛେ ଯେ। ତାର କ୍ୱାଲିଟି ଦିଶୁଛେ ଦେଖୁନ୍, କଲରଟା ବି ଏକ ନମ୍ବର କଲର ହେଇଛେ। ଦିଶୁଛେ ଟିକେ ଦେଖୁନ୍। ପୁରା ହେଭି ରୁ ହେଭି ଲାଗୁଛେ ପୁରା। ଆଉ ୟୁନିକ୍ ଶାଢ଼ୀ, ମୁଇଁ ବି ଫାର୍ଷ୍ଟ ଟାଇମ୍ ଦେଖୁଛେ, ଯେ ବି ପିନ୍ଧବେ ପହଲା ଥର। 17,500 ଟଙ୍କା। ମାତ୍ର? ମାତ୍ର 17,500 ଟଙ୍କାରେ। ସପ୍ଟା କାମ ହେଇଛେ, 20,000 ଉପରେ କହେବେ କେଁ ବୋଲେ ଦେଖୁନ୍, 17,500 ଟଙ୍କାରେ ଆପଣମାନେ ଘିନି ପାରବେ। ଦେଖୁନ୍, ଏଟା 45 କୁଠି ବିଲ୍ ଅଛେ। ହେଲା। ତାପରେ ଆମେ ଏ ଦେଖୁନ୍। ଏଟା ଗୁଟେ ବି ଆଇଛେ ଦେଖୁନ୍। ଏଟା ଗୁଟେ ଭିଲ୍ ଦେଖୁନ୍। କ୍ୱାଲିଟି ଦିଶୁଛେ। କଷ୍ଟମର ହେଇଯାଇଛନ୍ କି ନା ବୋଇଲେ ହେତାର ଲାଗି ମାନେ ରୋଡ଼ା କେ ଲାଗି ଆବାଜ ବି ବହୁତ ଦେଖୁନ୍, ଆବାଜ ହଉଛେ। ଇଆଡ଼େ ସୁଟିଂ ଚାଲିଛେ, ସିଆଡ଼େ କଷ୍ଟମର ଦେଖା ହଉଛେ। ଆପଣଙ୍କର ଲାଗି କହିଲି ପରେ ଭିଡିଓ ଷ୍ଟାର୍ଟିଂ ରେ କୁହାହେଇଛେ, ଆପଣଙ୍କର ଲାଗି ସ୍ପେଶାଲ ବ୍ୟବସ୍ଥା କରାହେଲା, ଆପଣମାନେ ଆସୁନ୍, ଆପଣମାନେ ଆରାମ ସେ ବସିକି ଦେଖିକି ନେଇ ପାରବେ। ଗାଡ଼ି ମଟର ବି। ଏଟା ବ୍ଲାକ୍ କଲର ରେ। ବ୍ଲାକ୍ କଲର ରେ ଯେ ଆଁଚଲ ଦେଖଲା, ଆଉ ବଡି ଦେଖୁନ୍। ବଡିଟା କେନ୍ତା କେତେ ୟୁନିକ୍ ର। 18,500। 18,500। 500 ଟଙ୍କା। ତାର ଆଉ ଗୁଟେ କଲର ଦେଖୁନ୍। କେନ୍ତା କେନ୍ତା ଡିଜାଇନ ମାନେ ଏଇଥର। ଏଇଥର ତ ପୁରା ମାନବାର ପଡବା କଲେକ୍ସନ। ଦେଖୁନ୍, ଆଉ ଗୁଟେ ଡିଜାଇନ ବି। ଏ ଦୁଇଟା ସମାନ ଭାବବେ, ଲେକିନ ସମାନ ନୁହେଁ। ଏ ଦେଖୁନ୍, ଆଉ ଗୁଟେ ବି। ହେଲା। ଆଉ ଏ ଦେଖୁନ୍। ଲେକିନ ଅଲଗା ଅଲଗା ଡିଜାଇନ ହେ। ଅଲଗା ଅଲଗା। ଦିଶୁଥିବା, ଲେକିନ ଅଲଗା। ଏଟା 20,000 ଟଙ୍କା। 20,000 ଟଙ୍କା। ତାପରେ ଦେଖମା, ଏ ଦେଖୁନ୍। ଏ ଦେଖୁନ୍। ଏଟା ଦେଖୁନ୍। 45 କୁଠି ଅଛେ, ଆଉ କଲସ ଡିଜାଇନ ଅଛେ, ପେରେ ପେରେ ଡିଜାଇନ କରା। ପେରେ ପେରେ ଡିଜାଇନ ବାଗିର କରା ହେଇଛେ। ଆଁଚଲ, 17,500। ଏଟା ବହୁତ ଚଲସି ଆମର ଏରିଆରେ, ଦୁଲହନ ଶାଢ଼ୀଟା କରସନ୍, ପାଟ। ଦୁଲହନ ଶାଢ଼ୀଟା କରାଯାଏସି। ସେଥିର୍ଲାଗି ବୋଲି ଏଟା ସବୁ ଭିଡିଓରେ ଦେଖା ଆସି, ଏତେ ଡିମାଣ୍ଡ ହେ ଯେ। ତାପରେ ଏ ଦେଖୁନ୍, ଆଉ ଗୁଟେ। ଏଟା ବି ଗୁଟେ ପୁରା ଖାସିୟତ ଦିଶୁଛେ, ନୂଆ ଡିଜାଇନ। ପେରେ ପେରେ ମଡେଲ, ଏଟା କି ଆମର 45 କୁଠିର, ଲେକିନ ନୂଆ କଲରରେ ହେଇଛେ। ଇ ଡିଜାଇନ ଦେଖୁନ୍, ପୁରା ସମାନ ଅଛେ। ସମାନଟା। ଏଟା ଟୋଟାଲ ବଡି ସାରା ଅଛେ। ଟୋଟାଲ ବଡି ସାରା ଅଛେ ଏଟା। ଏଟା ହେଲା ଦେଖୁନ୍ ଆଁଚଲ। ଆଉ ଫୁଲ ବଡିଟା ଦେଖୁନ୍। ଫୁଲ ବଡିଟା ଦେଖୁନ୍। କେନ୍ତା ଦିଶୁଛେ ଦେଖୁନ୍। 15,500 ଟଙ୍କା। 15,500 ଟଙ୍କା। ତାପରେ ଆମେ ଦେଖମା। ଇଟା ଦେଖୁନ୍। ଇଟା ଗୁଟେ ଦେଖୁନ୍, କଲସ ଯେନ୍ ଦେଖା ହେଲା, ହଁ। ତାର ମେରୁନ୍ କଲର। Maroon colour. ଆକ୍ଚୁଆଲି ରେ ଦୁଲହନ କଲେକ୍ସନ ଇଟା। ଇଟା। ଇଟା ସେ କଲର ବି ଦୁଲହନ ଶାଢ଼ୀର କଲର ହେଇଛେ, ଇଟା ହେଲା ଆଞ୍ଚଲ। 17,500। 17,500 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଅଛି। ଆଉ ଗୁଟେ ଦେଖୁନ୍, ଦୁଲହନ ଶାଢ଼ୀ। ହେଲା, ଇଟା 17,500, ଇଟା ଦେଖୁନ୍। ଏ ଦେଖୁନ୍। ଇଟା ତ ଆର୍ ହେଭି ଲାଗୁଛେ ଦାଦା। ଦେଖୁନ୍, ଇଟା ହେଲା କେନ୍ତା ଦିଶୁଛେ ଯେ। ଆଉ ବଢ଼ିଆ, ଏଟା ଦେଖୁନ୍, 45 କୋଡ଼ିଟା ଟିକେ ଉଷାର ଉଷାରରେ ଅଛେ। ହଁ, ଉଷାର ଉଷାରରେ ଅଛେ। ହେଲା, ଏ ଦେଖୁନ୍। ଏ ଫିର୍ ବ୍ଲାଉଜ ପିସ୍ ୱାର୍କ ହେ। ୱାର୍କ ବାଲା ଅନା ହେଲା। ଅନା ହେଇଛେ, ଦେଖୁନ୍। ସେପାରେଟ ଖାଲି କଷ୍ଟମର ଡିମାଣ୍ଡ ଲାଗି ଇଟା ଅନା ହେଇଛେ। ବ୍ଲାଉଜ ପିସ୍ ୱାର୍କ ଫେର୍ କରା। ୱାର୍କ ବାଲା। ଯେହେତୁ 2025 ସାଲ ଏତ୍କି ଚଲୁଛେ ଯେ ତାର ବ୍ଲାଉଜ ପିସ୍ ୱାର୍କ ବାଲା ବାହାର କର କହିଲେ ଯେ ଇଟା ସେପାରେଟ ଖାଲି ବାହାର କରା ହେଇଛେ। ବୁନକର କେ କହିକରି ବାହାର। ବୁନକର କେ କହିକରି ବାହାର କରା ହେଇଛେ। 18,500 ଟଙ୍କା। 18,500 ଟଙ୍କା। 500 ଟଙ୍କା। ବହୁତ ହେଭି। ଏନ୍ତା ଡିଜାଇନ ମାନେ ତ ଭରିଛେ ଆମର ନୁ, ଦେଖୁନ୍। କେତନି କଲେକ୍ସନ। ବହୁତ କଲର ଅପସନ ମାନେ ବି ବାହାରି ଯିବା, ବହୁତ ଏନ୍ତା ଅଛେ। ଏ ଦେଖୁନ୍, ଆପଣ ଯେନ୍ଟା କହେବେ ସେଟା ଦେଖମା। ଏଟା ଗୁଟେ ଭିଡିଓ ଖାଲି ସ୍ପେଶାଲ ବନାଉଛେ ପରେ ଦେଖୁନ୍, ପାଟ ଶାଢ଼ୀର କେତେଟା ଷ୍ଟକ୍ ଅଛି, ଆପଣ ମାନେ ଆସିକି ନିଏ ନିଏ ଦେଖି ପାରବେ। କେତେ ଷ୍ଟକ୍ ନେବେ? ଏ ଦେଖୁନ୍। ହାଫ ଟିସୁରେ। ହାଫ ଟିସୁରେ ଗୁଟେ ଦେଖୁନ୍। ଦେଖମା। ହାଫ ଟିସୁରେ ଏଟା ଡବଲ ବର୍ଡର ବାଲା। ହଁ। ଏ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଆସବା ଏଥି। ଏଥି ବ୍ଲାଉଜ ପିସ୍ ୱାର୍କ, ଏଟା ବି ନୂଆ। ଚକୋଲେଟ କଲରରେ ରେଡ କଲର ଆସବା, ଆମର ଆସବା। ଏ ଦେଖୁନ୍। ଆଁଚଲ ଦେଖୁନ୍। ଆଁଚଲ ଦେଖୁନ୍। Double border. Blouse piece ଦେଖୁନ୍। ବ୍ଲାଉଜ ପିସ୍ ତ ଦିଶୁଛେ ଏକା। ଦେଖୁନ୍, 17,000 ଟଙ୍କା। ଏଟା ଫେର୍ ହାଫ ଟିସୁ, ମାତ୍ର 17,000? ମାତ୍ର 17,000ରେ ବ୍ଲାଉଜ ପିସ୍ ୱାର୍କ ବାଲା। ୱାର୍କ ବାଲା, ଫେର୍ ଡବଲ ଧଡ଼ିର ହାଫ ଟିସୁ। ହେଲା। କେତେଟା ଜିନିଷ କହେବାର ପଡୁଛେ ଦେଖୁନ୍ ଗୁଟେ ଶାଢ଼ୀରେ ଭାବୁନ୍। ରେଟଟା ବହୁତ ଶସ୍ତା ହେଲା ଯେନ୍ ଶାଢ଼ୀଟା ହେଇଛେ। ଏ ଦେଖୁନ୍। ଆଉ ଗୁଟେ ଦେଖୁନ୍। ଏଟା ୱାର୍କ ନା ଆସେ, ପ୍ଲେନ୍ ଆସବା। ଦେଖୁନ୍, ଡିଜାଇନ ଦେଖୁନ୍। ଡିଜାଇନ ଦେଖୁନ୍। ଆମର ସେ ମହୁଲ ବେଟା ନାଇଁ କେଁ? ହଁ। ସେ ଡିଜାଇନ ଟାଇପର କରା ହେଇଛେ, ଲେକିନ୍ ନୁହେଁ। ନୁହେଁ ଏଇଟା ଦେଖୁନ୍। ଦେଖୁନ୍। ବାକି ଜଙ୍ଗଲି ଡିଜାଇନଟେ ଅଛେ ଏଇଟା। ହଁ, ଏ ଦେଖୁନ୍। ଏଇଟା ଆସବା, ହଁ, 15,500 ଟଙ୍କା। 15,500 ଟଙ୍କାରେ ଆସିଯିବା। ପାଟ ମାନେ ତ ବହୁତଟେ ଅଛେ, ଦେଖୁନ୍। ଦେଖାଲେ ତ ଯୁଡ଼େ ଭିଡିଓ ହେଲେ ବି ନା ସରେ। ଯୁଡ଼େ ଭିଡିଓ ହେଲେ ବି ନା ସରେ, ଦେଖୁନ୍। ଏତ୍କି ପାଟ କଲେକ୍ସନ। ଏତ୍କି ଦେଖୁଛନ୍, ଆହୁରି ବି ବହୁତଟେ ଅଛେ। ସେଟା ମାନେ ଆପଣ ମାନେ ଘରକେ ଆସିକରି ଘରକେ ଆସିଲେ ଆମେ ପାଟ ଆରାମ ସେ ନିଜେ ବାଛିକରି ଦେଖି ପାରବେ। ଆପଣଙ୍କର ବହୁତ ବଢିଆ ବ୍ୟବସ୍ଥା ବି କରାହେଲାନ, ଚାହା ପାନି ବି ଦିଆ ହଉଛି ଆପଣ ମାନେ। ପୁରା ସିଓର, ସିଓର, ସିଓର। ଆପଣଙ୍କୁ ଆସିକରି ନିଏ ନିଏ ବସିକରି ଦେଖି ପାରବେ ଆଉ ବଢିଆ ସେ ବାଛିକରି ନେଇ ପାରବେ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ଜରୁର ସବସ୍କ୍ରାଇବ କରୁନ୍। ତ ଏଇ ଭିଡିଓ ଏଣ୍ଡ କର୍ମା। ଆପଣ ଦେଖୁନ୍ ଆଉ ସେୟାର ଗୁଟେ ଗୁଟେ ଭିଲ୍ କରୁନ୍, ମାନେ ଆଉ ଦୁଇ ଚାରି ଲୋକ ଭିଲ୍ ଦେଖି ଦେଖି ପାରବେ। ଆମ ସମ୍ବଲପୁରୀ ଶାଢ଼ୀ ଯେନ୍ ଘିନବାର୍ ଲାଗି ଚାହୁଁଛନ୍, ତାକର ଜାଗା ବି ପହଞ୍ଚି ଯିବା। ହଁ। ଆଉ ଗୁଲଶନ ଦାଦା କହିଦେଲେ ନା, ତ ଫେର୍ କହି ଦଉଛେ, ଯେନ୍ ମାନେ ଫେସବୁକରେ ଦେଖୁଛନ୍, ଗୁଟେ ଗୁଟେ ସେୟାର କରିବେ। ତ ଏଇ ଭିଡିଓ ଏଣ୍ଡ କର୍ମା, ଫେର୍ ମିଲା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।